ସମକୁ ମୋର୍ ନୂଆଖାଇର ଜୁହାର୍। ସମକୁ ମୋର୍ ନୂଆଖାଇର ଶୁଭେଚ୍ଛା ଆର୍ ସବକୁ ମୋର୍ ଜୁହାର୍। ଯେନ୍ ମାନେ ମୋର୍ ସାନ୍ ମାନେ ଅଛନ୍, ତାଙ୍କ ମାନଙ୍କର୍ ଲାଗି ବହୁତ ସାରା ପ୍ୟାର୍ ବି। ତ ଆଶା କରୁଛେ ଆପଣମାନେ ନୂଆଖାଇକେ ବହୁତ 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 ଭଲ୍ ଭାବରେ ମନେଇଥିବେ। ଆମେ ବି ବହୁତ ଭଲ୍ ଭାବରେ ମନାଲୁ। ଯେହେତୁ ଗାଁନୁ ଆମେ ମନାସୁଁ, ତ ଆମେ ଗାଁକେ ଯାଇଥିଲୁ ସଭେ ମିଶିକରି। ତ ଗାଁନୁ ନୂଆଖାଇ ମନାଲୁ ଆମେ। କିନ୍ତୁ ନୂଆ ସେଦିନ ନାଇଁ ଖାଉଁ, ଆମେ ଦଶହରାରେ ହିଁ ନୂଆ ଖାଇସୁଁ। ବଟ୍ ଯେନ୍ତି ତାର ରିଚୁଆଲ୍ସ ଥିସି ସବୁ ମାନସୁଁ, ଖାଲି ନୂଆ ହିଁ ନାଇଁ ଖାଉଁ। ତ ନୂଆ ଖାଇ ସାରିଲା ପରେ ଆମେ, ଶ୍ରୀ ତାକୁ ଏଇଟା ଯାଇକି ସମସ୍ତଙ୍କୁ ପ୍ରଣାମ କରିଥିଲା। ମୁଇଁ ବି, ପ୍ରଣାମ ନାଇଁ କୁହାଯାଏ, ଆମର ସମ୍ବଲପୁରୀ ଥି ଜୁହାର ବୋଲା ହେସି ବୋଲି କୁହାଯାଏସି। ତ ଜୁହାର କଲା ସମକୁ ସେ, ବଡ଼ମାନଙ୍କୁ ସମକୁ ଜୁହାର କରସନ୍। ଆମେ ମାନେ ବି କରିସାରଲୁ, ସେ ବି ଯାଇକି କଲା। ତେରୁ ଫିର୍ ଇଟା କାଣା, ଖାନା ପିନା ମୁଇଁ ଆକ୍ଚୁଆଲି ଭିଡ଼ିଓ ବେଶୀ ବନେଇ ନାଇଁ ପାରି, କାହିଁକିନା ଏକ୍ଲା ସବୁ ଘରର୍ କାମ୍ ଧାମ୍ କରବାର୍ ଥିସି ବୋଇଲେ ତ ଖାନା ବନେଇଲା ବେଳକୁ ଭିଡ଼ିଓ ବନାବାର୍ ଲୋକ୍ ହିଁ ନାଇଁ ଥାଇ। ଆର୍ ହେଦିନ ଏତ୍କି ବ୍ୟସ୍ତ ଯେ କିଏ, ହେତ୍କି ଲୋକ୍ ହିଁ ନାଇଁ ଥାଇ ଯେ କିଏ ଭିଡ଼ିଓ ବନେଇ ନେବା ବୋଲିକି। ତ ସକାଳୁ ସକାଳୁ ଇଟା ଆମର୍ ବାରି ମାଖନ୍ ଫୁଲ୍ ଆଣବାର୍ ଲାଗି ପଲେଇ ଯାଇଥିଲେ। ମାଖନ୍ ଫୁଲ୍ ଯେନ୍ଟା କି ହେଦିନ ନୁ ଷ୍ଟାର୍ଟ ହେଇଯାଏସି, ମାଖନ୍ ଫୁଲ୍, ମାଖନ୍ ଶାଗ୍, ସାରୁ ଶାଗ୍, କଡି, ହେଦିନ ହିଁ ରନ୍ଧା ହେବା ଷ୍ଟାର୍ଟ ହେଇଯାଏସି ବୋଲି କହେସନ୍। କାହିଁକିନା ନୂଆ ଜିନିଷ୍ ଯେନ୍ଟା ସେ ଟାଇମ୍ରେ ବାହାରିଥିବା, ସେଟା ଯେନ୍ତା ନୂଆ ଧାନ୍ ଖାଏସନ୍, ସେ ହିସାବରେ ଇ ସବୁ ଜିନିଷ୍ ହେଇଯାଏସି ହେଦିନ ଖାଏବାର୍। ତ ଇଟା ସକାଲୁ ଗଲେ ଫୁଲ୍ ଆଣି ଆସ୍ଲେ, ଆଡ଼ି ଆମେ ସକାଲୁ ଗାଧି କରି ନାନୀ ଗଲେ ପୂଜା, ସବୁ କଣ ଦେବତା କଣ ଗୁଣି ଯାହା ପୂଜା ପୂଜି ମହାଲକ୍ଷ୍ମୀ ଯେନ୍ ବସାଏ ସେଟା ସବୁ ତାଙ୍କ ଡିପାର୍ଟମେଣ୍ଟରେ ଥିଲା, ସେ ସବୁ ଏ କାମ୍ କଲେ। ମୁଇଁ ମୋର୍ ଖାନା ବନାଲି, ଯେନ୍ଟା କି ଯାହା ଯାହା ଆମର୍ କମନ୍ ଜିନିଷ୍ ସେ ଭାତ୍ ଆର୍ ଗୁଟା ମୁଗ୍, ଆର୍ ହେଥିରେ ସାରୁ ପଡ଼ିଥିବା। ଫିର୍ ସେ ଟାଇମ୍ରେ ଯେନ୍ ଲମ୍ବା ଲମ୍ବା ସାରୁ, ଇ ଆମର୍ ଛୋଟ୍ ଲେଣ୍ଡି ସାରୁ ନୁହେଁସି, ସେଟା ପଡ଼ିକି ଡାଲି ହେସି, ଲେଥା ହେସି, ଲେଥାରେ ସବୁ କାକେର୍ ମୂଲା ମୁଲି ଯେନ୍ତା ପଡ଼୍ସି, ସେଥିରେ ସାରୁର ସେଟା ଡଙ୍କ୍ ମାନେ ବି ପଡ଼୍ସି, ଏଟାକେ କାଁ ବୋଲସନ୍ ଯେ ମୁଇଁ ତ ଠିକ୍ ସେ ନାଇଁ ଜାନି ପାରବାର୍। ଆଉ ସେଟା ଲେଥା ରନ୍ଧା ହେସି, ତାପରେ ଶାଗ୍, ମାଖନ୍ ଫୁଲ୍, ଆଉ ପାମ୍ପଡ଼୍, ପିଠା, ଖିରି ତ ନାଇଁ କରି ଆମେ ଜୁଖା କରିଥିଲୁ, ଯେନ୍ଟା କି ଜୁଖା ଆର୍ ମୁଗ୍ ବରା କରିକି ପୂଜା କରାହେସି, ଏଟା ବି ସଭେ ଖାଏସନ୍। ଆର୍ ଇଟା ଆମର୍ ଛୁଆମାନେ ଦେଖୁନ୍, ଇ ଟାଇମ୍ରେ ଟିକେ ମୁଇଁ ଫ୍ରି ହେଇଯାଇଥିଲି ନା, ଖାନା ବନା ସରି ଯାଇଥିଲା ନା। ଆର୍ ଇଟା ଆମର୍ ପିଠା କରବାର୍ ଲାଗି ସବୁ ଲାଗି ପଡ଼ିଛନ୍ ଛୋଟ୍ ଛୋଟ୍ ଛୁଆ ମାନେ, ନିନି ଆର୍ ତାର୍ ଭାଞ୍ଜି ମିଶିକରି। ଇଟା ଦେଖନ୍ କେତେ ସୁନ୍ଦର୍, ଇମାନେ ସତେ ସବୁ ଲାଗଲେ ବୋଲିକରି ଆମର୍ ପିଠା ଜଲ୍ଦି ଜଲ୍ଦି ବନିଗଲା। ଦେଖନ୍, ନିନି ତ ଏତ୍କି ଚିଉ ଚିଉଟା ବି ବନଉଥିଲା, ତାର୍ ଭାଞ୍ଜି ବି ଭଲ୍ ପିଠା ବନଉଥିଲେ, ଦୁଇ ଲୋକ ବି ବନଉଥିଲେ। ଦେଖନ୍, ପିଠା ଫୁଲବାର୍ ଦେଖିକରି ଆପଣମାନେ ଜାନି ପାରୁଥିବେ ଯେ ପିଠା କେତେ ପରଫେକ୍ଟ ହେଇଥିବା, ପୁରା ଫୁଲିକି ପୁରା ସୁନ୍ଦର୍ ହେଇକରି ପିଠା ହେଇଛେ। ଯିଏ ଦେଖିଲେ ତ ପହେଲା ଏଟାକୁ ପୁରୀ ଭାବବା। ବହୁତ ସୁନ୍ଦର୍। ଆର୍ ଚୁଲିରେ କରବାର୍ ମଜା ଅଲଗା ଥିସି। ବାକି ସବୁ ଆମେ ଚୁଲି ଥି ନାଇଁ କରିପାରିଲୁ, ଖାଲି ମହାପ୍ରଭୁଙ୍କର୍ଟା ସବୁ ବନା ହେଲା ଚୁଲି ଥି, ଆର୍ ପିଠା ଚୁଲି ଥି କଲୁ, ଆର୍ ସବୁ ଗ୍ୟାସ୍ ଥି, କାହିଁକିନା ଏକ୍ଲା କଲା ବେଳକୁ ସେ ଚୁଏଲ୍ ଘର୍, ରନ୍ଧା ଘର୍ ଏନ୍ତା ହେଇକି ହଇରାଣ ହେଇଯାଇଥିଲି, ହେଥିଲାଗି ନାଇଁ କରିପାରିଲି। ତ ଏଇଟା ସମସ୍ତେ ବୋଇଲେ ଆମର୍ ଭଞ୍ଜା ବି ଆସି ଯାଇଥିଲେ, ଆର୍ ଏଇଟା ସବୁ ଏମାନଙ୍କୁ ଖାଇବା ବାଢ଼ବାର୍ ଲାଗି ଏଇଟା ଆମେ ଆରମ୍ଭ କରିନେଇଥିଲୁ ନା। ଦେଖନ୍ କାଣା କାଣା ବନିଥିଲା ଯେ ଆପଣମାନେ ତ ଏଥିରୁ ଦେଖି ଜାଣିପାରୁଥିବେ। ମିକ୍ସ ଭେଜ୍ କରିନେଇଥିଲୁ, ସେଥିରେ ସବୁ ପନିପରିବା ପକେଇକି, ସେଥିରେ ପନିର୍ ବି ପଡ଼ିଯାଇଥିଲା, ଆଉ ଛତି ରନ୍ଧା ହେଇଥିଲା। ଆଡ଼େ ଦେଖନ୍, ସବୁ ଆପଣମାନେ ଦେଖି ତ ପାରୁଥିବେ, ପାମ୍ପଡ଼ ଅଛି, କାକେର୍ ଅଛି, ସବୁ ଯେନ୍ଟା ସବୁ ପସିବଲ୍ ହେଲା ହେତ୍କି କରିଛୁ। ସବୁ କରିକି ଏଇଟା ଖାଇବାର୍କେ ଦେଲେ, ସେମାନେ ଖାଇଲେ। ବାକି ସେମାନେ ଖାଇଲା ବେଳକୁ ମୁଇଁ ଭିଡ଼ିଓ ବନାଲି, ଆମେ ଖାଇଲା ବେଳକୁ ଗୁଟେ ବି ଭିଡ଼ିଓ ନାଇଁ ଥାଇ। ତାପରେ ମାନେ ଆରାମସେ ଖାଇକି ପଲେଇ ଗଲେ। ଆମେ ଯେ ଦୁଇ ଲୋକ ଆମେ ଖାଇକି ଆଣିକି ଖାଇଲୁ, ଆର୍ ଆମର୍ଟା କିଛି ଭିଡ଼ିଓ ନାଇଁ ବୋଲି। ବାକି ଆମର୍ ଖାଇଲା ବେଳେ ଗୁଟେ ଫଟୋ ଉଠେଇ ପାରିଲେ। ଏମାନେ ତ ଏତ୍କି ଅଧୈର୍ଯ୍ୟ ହଉଥିଲେ ଯେ ଖାଲି ଖାଇବାକେ ଦେଇ ଦେଇକି ସେମାନେ ଖାଇବା ଷ୍ଟାର୍ଟ କରିନେଲେ, ଆର୍ କାଏଁ ଭିଡ଼ିଓ ବନାବ କି କାଣା। ଆର୍ ଏଇଟା ଦେଖନ୍, ପାଣି ବନ୍ଦଲା ବୋଲସନ୍। ଦେଖନ୍ କେତେ ସୁନ୍ଦର ଫୁଲ୍ ଫୁଟିଛେ, ଦେଖନ୍ ତ ବହୁତ ସୁନ୍ଦର ଲାଗୁଛେ ସତେ। ଇ ମାସେ ନା ଏତ୍କି ଫୁଲ୍ ଫୁଟୁଛେ, ଏତ୍କି ଫୁଲ୍ ଫୁଟୁଛେ ଯେ ବାରିଆଡ଼େ ନାଇଁ କହନ୍ ନ। ଆର୍ ଇଟା ଧାନ୍ ବି ଦେଖନ୍ କେତେ ସୁନ୍ଦର ହେଇକି ରହିଛେ, ପୁରା ଜମିନ୍ ମାନେ ୟାନି ପୁରା ଶାଗୁଆ ଶାଗୁଆ ହେଇକରି ଅଛେ, ସବୁଆଡ଼େ ପୁରା ମାନେ ଶାଗୁଆ ଦିଶି ଯାଉଛେ। ଆର୍ ଇଆଡ଼େ ମାଖନ୍ ଫୁଲ୍, ଜହ୍ନି ଫୁଲ୍, ଆର୍ ସେ କଖାର୍ ଫୁଲ୍ ସବୁଆଡ଼େ ପୁରା ମାଡ଼ିକି ରହିଛେ ନା, ଏତେ ସୁନ୍ଦର ଲାଗୁଛେ। ଗାଁକେ ଗଲେ ନା ଏନ୍ତି ବି ଶାନ୍ତି ଲାଗ୍ସି। କାମ୍ କରି ସାରିକି ମୁଇଁ ଏଇଟା ବାହାରକେ ବୁଲି ଯାଇଥିଲୁ ନିନି ସାଙ୍ଗେ। ଆର୍ ଏଇଟା ଦେଖନ୍ କାଣା ଫଲିଛେ ଯେ ଉପରେ। ଏଟାକେ ମୋର୍ ଶାଶୁଘର୍ ଆଡ଼େ ଫଲ୍ କହେସନ୍, ଆର୍ ଆପଣଙ୍କ ଆଡ଼େ କାଁ କହେସନ୍ କହନ୍ ତ? ବହୁତ ଟେଷ୍ଟ ଲାଗ୍ସି। ଇତାର୍ ବିନା ତ ଭାତ୍ ଓ ନାଇଁ କହନ, ଇଟା ଯଦି ହେଇଗଲା ଭାତ୍ ତ ଖାଇବାର୍କେ ପୁରା ମସ୍ତ ଲାଗିଯାଏସି। ଆଉ ଏଇଟା ଦେଖନ୍ତୁ ଉପରେ କେନ୍ତା ସେ ପାଟବଣିଆ ମାନେ କିତନିଟେ ପୁରା ବୁଲୁଥାନ୍ତି। ଏଇଟା ତ ଇ ମାସେ ହିଁ ଏଇଟା ଷ୍ଟାର୍ଟ ହେଇଯାଏସନ୍ ବାଗିର୍ ଲାଗୁଛେ ମତେ। ଏଇଟା ଦେଖନ୍ କେତେ ସୁନ୍ଦର ଭାବରେ ଆମର ଇ ଫୁଲ୍ ବି ଫୁଟିଛେ, ଏଇଟା ୟେଲୋ କଲର୍ଟା। ଆର୍ ଏଇଟା ଦୁଦରା ଫୁଲ୍ ଯେନ୍ଟା କି ଆମର ଏଇଟା ଡବଲ୍ କି ଟ୍ରିପଲ୍ ଷ୍ଟେୟାର ବାଲାଟା ଏଇଟା। କେତେ ସୁନ୍ଦର୍ ହେଇଛେ। ଦେଖନ୍ ତ, ଆମର୍ ବାରିଆଡ଼େ କେତେ ସୁନ୍ଦର୍ ଲାଗୁଛେ। ଏଇଟା ସବୁ ଖାଇ ସାରିଲା ପରେ ଘାଏ ରେଷ୍ଟ ନେଲୁ। ରେଷ୍ଟ ନେଇକି ଏଇଟା ବାହାରକେ ଏଇଟା ବୁଲି ଯାଇଥିଲୁ। ଆଉ ସୁନ୍ଦର୍ ଲାଗିଯାଉଛେ ପୁରା ଦେଖିକି ଜମିନ୍ ଆଡ଼େ, ଫିର୍ ଗଛ ପତର୍ ଯେନ୍ଟା ଲାଗିଛେ। ଆଉ ସାରୁ ଶାଗ୍ ତ ମୋନୁ ବଡ଼୍ କାଏଁ ସେ, ଏତ୍କି ଡେଙ୍ଗା ଡେଙ୍ଗା ହେଇଯାଇଛେ ଆମର୍ ବାରିଆଡ଼େ। ସତେ ଯେନ୍ ମାନେ ଗାଁରେ ରହୁଛନ୍ ନା, ଗାଁର ମଜା ହିଁ ସତେ, ମାନେ ସତେ ଅଲଗା ହିଁ ଏ। ଘରେ ରହେବ, ମାନେ ଟାଉନ୍ରେ ରହୁଥିବ ନି, ସବୁ ଜିନିଷ୍ ଘିନି ଘିନି ଖାଏବ, କିନ୍ତୁ ଗାଁନୁ ରହୁଥିବ, ଶାଗ୍ ଡାଲ୍ଟେ ବି ହେଲେ ବାରିଆଡ଼ୁ ଆନିକରି ରାନ୍ଧିକରି ଖାଏବ। ହେଟା ହିଁ ହଉଛେ ଆକ୍ଚୁଆଲି ମଜା। ଫ୍ରେଶ୍ ଫ୍ରେଶ୍ ସବୁ ବି, ବାସିଟା କିଛି ନାଇଁ। ତ ଆମେ ତ ଫଟୋ ଫୁଟି ବି ଏନ୍ତି କିଛି ଉଠେଇ ନାଇଁ ପାରି। ଏଇଟା ବାହାରେ ଯାଇକରି ନିନି ସାଙ୍ଗରେ ଟିକେ ଏଇଟା ମୁଇଁ ଭିଡ଼ିଓଟେ ବନେଇଲି ଯେ ଆଜିରଟା ବି ଆପଣମାନଙ୍କ ସାଙ୍ଗେ ସେୟାର କରବାର ଥିଲା। ତ କେନ୍ତି ଲାଗଲା, ମତେ କମେଣ୍ଟରେ ବତାବେ।